ନମସ୍କାର ଟ୍ରେଡର୍ସ, ଜୟ ମା ସମଲେଇ, welcome back to the channel. ମୁଇଁ ଟ୍ରେଡର ତି। ତ ଆଜି ଆମେ ଆଉ ଗୁଟେ ଇମ୍ପୋର୍ଟାଣ୍ଟ ଇଣ୍ଡିକେଟର ବିଷୟରେ କଥା ହେମା। ଆପଣ ଜାଣିଛନ୍ କି ଏନ୍ତା ଗୁଟେ ଇଣ୍ଡିକେଟର ଅଛେ, ଯାହା ଆପଣଙ୍କୁ କହିଦେବା କେବେ ବାଏ କରବେ ଆଉ କେବେ ସେଲ୍ କରବେ। ହଁ, ଆଜି ଆମେ କଥା ହେମା RSI indicator ବିଷୟରେ। ଆପଣ ଯଦି ନୂଆ ଟ୍ରେଡର୍ସ, ତ ଏଇ ଭିଡ଼ିଓରେ ଆପଣକେ ବହୁତ କିଛି ମିଲବା, ତ ଆପଣ ଏଇ ଭିଡ଼ିଓକେ ପୁରା ଦେଖୁନ୍। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆପଣ ଜାଣି ରଖୁନ୍ କି RSI ମାନେ କାଣା। RSI ର ଫୁଲ୍ ଫର୍ମ ହଉଛେ ରିଲେଟିଭ୍ ଷ୍ଟ୍ରେନ୍ଥ ଇଣ୍ଡେକ୍ସ। ଇଟା ଗୁଟେ ମୋମେଣ୍ଟମ୍ ଇଣ୍ଡିକେଟର ଏ, ଯେନ୍ଟା କି ଆପଣଙ୍କର କ୍ୟାଣ୍ଡେଲ୍ ଚାର୍ଟଟା ଯେନ୍ ଆଡ଼େ ମୁଭମେଣ୍ଟ କରୁଛେ, ଇଟା ଆପଣଙ୍କୁ ଶୋ କରାସି କି କେନ୍ ଆଡ଼େ ମୁଭମେଣ୍ଟ କରୁଛେ କହିକି। RSI ଆମକୁ ହେଲ୍ପ କରସି କିଛି ଜିନିଷ ବିଷୟରେ, ଯେନ୍ତା କି ହେଲା ଆମର ଷ୍ଟକ୍ଟା ଓଭରବଟ୍ ଅଛେ କି ଓଭରସୋଲ୍ଡ ଅଛେ, ଇ ଜିନିଷଟା ଆମକୁ ବତାସି। RSI range ହଉଛେ 0 ନୁ 100। RSI level, ଆସୁନ୍ ସବକନୁ ଜରୁରୀ ଲେଭେଲ୍ ବୁଝମା। RSI 70 ଉପରେ ଥିଲେ ଓଭରବଟ୍ ଅଛେ, ମାର୍କେଟ ତଲକେ ଆସିପାରେ, ସେଲ୍ ସିଗ୍ନାଲ ଇନେ ଦେସି, ହେଲା। ଆଉ ଯଦି RSI 30ର ତଲେ ଅଛେ ବେଲେ ଓଭରସୋଲ୍ଡ ଅଛେ, ଆଉ ମାର୍କେଟ ଉପରକେ ଯାଇପାରେ, ଇଟା ବାଏ ସିଗ୍ନାଲ ଆମକୁ ଦେସି। ଆଉ ଯଦି ମାର୍କେଟ 30 ନୁ 70 ମଧ୍ୟରେ ଅଛେ ବେଲେ ଜାନି ପକାବେ ଇଟା ନ୍ୟୁଟ୍ରାଲ ଜୋନ୍ ଏ। ଇମ୍ପୋର୍ଟାଣ୍ଟ ଟିପ୍ସ: ଖାଲି RSI କେ ଦେଖିକି ବାଏ ସେଲ୍ ନାଇଁ କରୁନ୍, ସବୁବେଲେ ଇତାର ସାଙ୍ଗେ ଇଗୁଡ଼ାକେ ବି ଆପଣଙ୍କୁ ଧ୍ୟାନ ଦେବାର୍ ପଡ଼ବା, ଯେନ୍ତା କି ପ୍ରାଇସ୍ ଏକ୍ସନ୍ ହେଲା, support and resistance, trend direction, ଇ ଜିନିଷକେ ମନେ ରଖିକି ଆପଣ ଇଣ୍ଡିକେଟରକେ ଦେଖିବେ। RSI କେନ୍ତା ୟୁଜ୍ କରବେ, ଗୁଟେ ସିମ୍ପଲ୍ ଷ୍ଟ୍ରାଟେଜି ଦେମା। ଗୁଟେ ଇଜି ଷ୍ଟ୍ରାଟେଜି ଅଛେ। ବାଏ ସେଟଅପ୍ କେତେଲେ ବନସି? ଯେତେଲେ RSI 30 ନୁ ତଲକେ ଯାଇସି, RSI ସପୋର୍ଟର ପାଖେ ଥିଲେ ବାଏ ସେଟଅପ୍ ବନସି। RSI ଉପରକେ ବେଣ୍ଡ ହେଲେ ବି ବାଏର ସେଟଅପ୍ ବନସି, ହେଲା। ହେତେବେଲେ ବାଏ ଏଣ୍ଟ୍ରି ହେସି। ଆଉ ସେଲ୍ର ସେଟଅପ୍ କେତେଲେ ହେସି? ସେଲ୍ର ସେଟଅପ୍ ହେସି ଯେତେଲେ RSI 70 ନୁ ଉପରକେ ଯାଇସି, ହେଲା। ଯେତେଲେ 70 ନୁ ଉପରକେ ପଲେଇ ଯିବା, ହେତେଲେ ବାଏର, ସରି, ସେଲ୍ର ସେଟଅପ୍ ହେଇଯିସି। ଆଉ ପ୍ରାଇସ୍ ରେଜିଷ୍ଟାନ୍ସ ପାଖେ ଥିଲେ ସେଲ୍ର ସେଟଅପ୍ ବନସି। RSI ତଲକୁ ହେଲେ, ଯେନ୍ତା ହଠାତ୍ ସେ ବେଣ୍ଡ ହେଇଯିବା ତଲକେ, ବେଲେ ବି ସେଲ୍ର ସେଟଅପ୍ ହେସି। ସେ ଜାଗାରେ ସେଲ୍ ଏଣ୍ଟ୍ରି ହେସି। ପ୍ରୋ ଟିପ୍ସ: RSI ବହୁତ ପାୱାରଫୁଲ୍ ଏ, ଯେନ୍ତା କି ବୁଲିଶ ଡାଇଭରଜେନ୍ସରେ ପ୍ରାଇସ୍ ଲୋୟର ଲୋ କରସି, ହେଲା, RSI higher ଲୋ କରେ, ଆଉ ମାର୍କେଟ ଅପ୍ ଯାଇପାରେ। ବୁଲିଶ ଡାଇଭରଜେନ୍ସ ଥି କାଁ ହେସି? ପ୍ରାଇସ୍ ଲୋୟର ଲୋ କେ କରସି, ହେଲା, RSI higher high କେ ଯିସି, ମାର୍କେଟ ଅପ୍ କେ ଯାଇପାରେ, ଇଟା ଜାନବେ। ଆଉ ବିୟରିଶ ଡାଇଭରଜେନ୍ସ ଥି କାଁ ହେସି? ପ୍ରାଇସ୍ ହାୟର ହାଇ କରସି, ହେଲା, RSI lower high କରସି, ଆଉ ମାର୍କେଟ ଡାଉନ୍ କେ ଯାଇପାରେ। ଇଟା ମନେ ରଖିଥାନ୍ ଆପଣ। କମନ୍ ମିଷ୍ଟେକ୍, କେତେଟା କମନ୍ ମିଷ୍ଟେକ୍ ନୂଆ ଟ୍ରେଡର୍ସ ମାନେ ଏନ୍ତା ଭୁଲ କରସନ୍। ନୂଆ ଟ୍ରେଡର୍ସ ମାନେ ଇ ଭୁଲ କରସନ୍, RSI କେ ଏକଲା ୟୁଜ୍ ନାଇଁ କରୁନ୍, ହେଲା। ଟ୍ରେଣ୍ଡ କେ ଇଗ୍ନୋର କରବାରଟା, ଖାଲି RSI ଉପରେ ଡିପେଣ୍ଡେବୁଲ୍ ହେଇଗଲେ ବି ଆପଣଙ୍କର ଯେନ୍ ଟ୍ରେଡଟା ନେଇଥିବେ ସେଟା ବି ଆପଣକେ ଲସ୍ କରିଦେଇପାରେ। ଟ୍ରେଣ୍ଡ କେ ଇଗ୍ନୋର କରବାରଟା, ତାପରେ ଆର୍ଲି ଏଣ୍ଟ୍ରି କରିଦେବାରଟା, ମାନେ ନାଇଁ ଦେଖି ଶୁନିକି ଏଣ୍ଟ୍ରି କରିଯାଅ। ତାପରେ ଷ୍ଟପ୍ ଲସ୍ ନି ଲଗାବାରଟା, ଷ୍ଟପ୍ ଲସ୍ ସବୁଲେ ଲଗାଅ, ହେଲା। ମନେ ରଖୁନ୍, RSI ମାତ୍ର ଗୁଟେ ଟୁଲ୍ ଏ, ମ୍ୟାଜିକ୍ ନୁହେଁ। ତ ଆପଣକେ ଆପଣଙ୍କର ନଲେଜ ଉପରେ କନଫିଡେନ୍ସ ରହିବାର କଥା। ବେଷ୍ଟ RSI setting କେତେ? ଡିଫଲ୍ଟ ସେଟିଂ ହେଉଛି 14, ହେଲା। ନୂଆମାନଙ୍କର ଲାଗି ବେଷ୍ଟ ଏ ଏଟା। ବଟ୍ ଆପଣ ଟ୍ରାଏ କରବେ RSI 7, first signal ଦେସି, RSI 20, RSI 21, ଇଟା ସେଫ୍ ସିଗ୍ନାଲ ଦେସି ଆପଣକେ। ଇ ଦୁଇଟା ମନେ ରଖିଛନ୍। RSI 7ଟା ଆପଣଙ୍କୁ ଜଲ୍ଦି ସିଗ୍ନାଲ ଦେବା, RSI 21ଟା ଆପଣକେ ସେଫ୍ ସିଗ୍ନାଲ ଦେବା। ତ ଫାଇନାଲ ଆଡଭାଇସ୍ ଇଟା ହେବା କି ଟ୍ରେଡିଂ କେବଳ ଇଣ୍ଡିକେଟର। ତ ଫାଇନାଲ ଆଡଭାଇସ୍ ଇଟା ହେବା, ଟ୍ରେଡିଂ ଖାଲି ଇଣ୍ଡିକେଟର ନୁହେଁ, ଡିସିପ୍ଲିନ୍ ଦରକାର ଇଥିର୍ ଲାଗି। RSI proper strategy ଆଉ ରିସ୍କ ମ୍ୟାନେଜମେଣ୍ଟ ସାଙ୍ଗେ ୟୁଜ୍ କରୁନ୍। ଇଟା ଯଦି ୟୁଜ୍ କରବେ ଆପଣ, ଆପଣକେ ପ୍ରଫିଟ୍ ହେବା, ହେଲା, ଆପଣଙ୍କର ଟ୍ରେଡ୍ ଗୁଡ଼ା ଲସ୍ ନାଇଁ ଯାଏ। ତ ଆଜିର ଭିଡ଼ିଓ ଆମେ ଇନେ ଏଣ୍ଡ କର୍ମା। ଇଟା ଦେଖିପାରବେ ନିଫ୍ଟି ବ୍ୟାଙ୍କର ଚାର୍ଟଟା। ହେଲା, ଇନେ ଆମେ RSI use କର୍ମା ଏଖେନ୍। ଯେନ୍ତା କି ଇନେ FX ଯେନ୍ ଅଛେ, FX ନେ RSI ଲେଖିଦେଲେ, RSI ଲେଖିଦେଲେ, ରିଲେଟିଭ୍ ଷ୍ଟ୍ରେନ୍ଥ ଇଣ୍ଡେକ୍ସ ପଲେଇ ଆସ୍ଲା, ଏଟାକେ କ୍ଲିକ୍ କରିଦେବେ। ଏଟାକେ ଯେନ୍ତା କ୍ଲିକ୍ କରିଦେବେ କି ଇତାର ଅପସନ୍ଟା ଇନେ ପଲେଇ ଆସ୍ବା, ହେଲା। ତ ଇନେ ଦେଖୁନ୍, ଯେତେ ଇ ଜାଗାଟା ଦେଖୁନ୍, ମାର୍କେଟ ବହୁତ ଉପରକେ ଯାଇଥିଲା, ତ ଇନେ RSI ବି ଉପରକେ ପଲେଇଥିଲା। ଇନେ RSI କେତେ ଦୂର ପଲେଇଥିଲା? 67, 68 ତକ୍ ପଲେଇଥିଲା, ହେଲା। 68 ତକ୍ ପଲେଇ ଆଇଲା ମାନେ ନିୟର ଆବାଉଟ୍ 70 ପଲେଇ ଆଇଲା। 70 ପାଖେ ଥିଲେ କାଁ ହେସି? ସେଲ୍ ସିଗ୍ନାଲ ଦେସି। ତ ଇନେ ଦେଖୁନ୍, ସେଲ୍ ସିଗ୍ନାଲ ଦେଲା, ସାଙ୍ଗେ ସାଙ୍ଗେ ଗୁଟେ ରେଡ୍ କ୍ୟାଣ୍ଡେଲ୍ ହେଲା, ତାପରେ ଆଉ ଏତ୍କି ଦୂର ଖସରି ଆସ୍ଲା ମାର୍କେଟ, ହେଲା। ଫେର୍ ଇନେ ଆସ୍ଲା, ଫେର୍ ଇନୁ ଫେର୍ ଆଉ ଟିକେ ତଲକି ଖସରି ଗଲା। ତ ଯେତେବେଲେ ଇନ୍କେ ଆସ୍ଲା, ଇନେ କେତେ ଆସୁଛେ? 40 ଅଛେ, ମାନେ 30 ତକ୍ ବି ଯାଇପାରେ, ହେଲା। ଇନେ ଦେଖୁନ୍, ଇନେ ପୁରା ପାଖାପାଖି 30 ତକ୍ ପଲେଇଥିଲା, 34 ତକ୍ ଆଇଥିଲା। 34 ତକ୍ ଯେନ୍ତା ହେଲା, ଇନେ ବାଏର ସିଗ୍ନାଲ ଦେଲା ସେ। ଆଉ ଦେଖୁନ୍, ତିନିଟା ଗ୍ରୀନ୍ କ୍ୟାଣ୍ଡେଲ୍, ଚାରିଟା ଗ୍ରୀନ୍ କ୍ୟାଣ୍ଡେଲ୍ ହେଇଯାଇଛେ କଣ୍ଟିନ୍ୟୁଅସ୍। ତ ଆପଣ ମାର୍କେଟକେ ଇନକେ ଉପରକେ କେତେ, 53 ତକ୍ ନେଇଗଲା ସେ। ହେଲା, ଇ ଛୋଟ ଛୋଟ ଜିନିଷ ଗୁଡ଼ା ଆପଣକେ ଧ୍ୟାନ ଦେବାର୍କେ ପଡ଼ବା। ତ ଇତା ଛଡ଼ା ଆପଣକେ ସପୋର୍ଟ ରେଜିଷ୍ଟାନ୍ସକେ ବି ଦେଖୁଥିବାର୍କେ ପଡ଼ବା ସବୁବେଲେ। ତ ଆଜିର ଭିଡ଼ିଓ ଇନେ ଏଣ୍ଡ କର୍ମା। ଯଦି ଆପଣକେ ଆଜିର ଭିଡ଼ିଓଟା ଭଲ୍ ଲାଗଲା ତ ପ୍ଲିଜ୍ ଭିଡ଼ିଓକେ ଲାଇକ୍ କରବେ, ଆଉ ଚ୍ୟାନେଲ୍ ତେ ନୂଆ ଅଛନ୍ ତ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ତ କାଲି ଫେର୍ ଆଉ ଥରେ ଭେଟ ହେମା ନୂଆ ଭିଡ଼ିଓ ସାଙ୍ଗେ। ସେତେବେଲେ ତକ୍ ସେଫ୍ ରୁହ, ଟ୍ରେଡ୍ ସେଫ୍ କର।